କେନ୍ତା ଅଛ କୋଶଲବାସୀ? ଭଲ୍ ଭଲ୍ ତ? ଆମେମାନେ ତ ସମସ୍ତେ ବହୁତ ବଢ଼ିଆ ଅଛୁଁ। ଆଶା କରୁଛୁଁ ଆପଣମାନେ ବି ସମସ୍ତେ ବହୁତ ବଢ଼ିଆ ଥିବେ। ଯେନ୍ତାକି ଆପଣମାନେ ଜାନିଛନ୍, ଶ୍ରାବଣ ମାସ୍ ଆସ୍ଲାନ ଆରୁ ଆଜି ହଉଛେ ସୋମବାର, ଯେନ୍ଟାକି ଏଇଟା ଆମେ ବାହାରି ଗଲୁନ ମନ୍ଦିର୍ ଯିବାର୍ ଲାଗି। ମୋର୍ ସାଙ୍ଗେ ମୋର୍ ସାଙ୍ଗଟେ ଅଛେ, ତାର୍ ସାଙ୍ଗେ ମୁଇଁ ଏଇଟା ଯାଉଛେଁ ଆମର୍ ଗାଁର୍ ମନ୍ଦିର୍କେ। ଆଉ ଗଲା ଥର ତ ଆପଣମାନେ ଯେନ୍ତାକି ଦେଖିଥିଲେ, ଆମେ ବହୁତଟି ମନ୍ଦିର୍ କିନ୍ଦ୍ରିଥିଲୁ। ଯେତେଟା ପାଲି ପଡ଼ିଥିଲା, ସବୁ ପାଲିରେ ଅଲଗା ଅଲଗା ମନ୍ଦିର୍ ଯାଉଥିଲୁ ଆମର୍ ଆଖ ପାଖର୍। ତ ଇଥର ହେନ୍ତା କିଛି ମାନେ ପ୍ଲାନିଂ ନାଇଁ କରି, କାଏଁ ଯେ କି ବେଲେ, ଇଥର ଯଦି ହେନ୍ତା କର୍ମି ବେଲେ ମୋର୍ ପଢ଼ାରେ ଟିକେ ପ୍ରୋବ୍ଲେମ୍ ହେବା, ମାନେ ମୁଇଁ ଠିକ୍ ଟାଇମ୍ରେ ମୁଇଁ କଲେଜ୍କେ ଟିକେ ପହଞ୍ଚି ନାଇଁ ପାରେ। ସେଥିର୍ଲାଗି କିଛି ମାନେ ପ୍ଲାନିଂ ନାଇଁ କରି, ଅଲଗା ଅଲଗା ଜାଗାକେ ଯିମୁ କି କାଣା କର୍ମୁ, ହେନ୍ତା କିଛି ପ୍ଲାନିଂ ନାଇଁ କରି। ବାକି ଯାଣା ବି ହେସି ଆମର୍ଟା ଅଚାନକ୍ ହେସି, ଆପଣମାନେ ଯେନ୍ତାକି ଜାନିଛନ୍। ଆଉ ଇଟା ଦେଖୁନ୍, କଥା ହେବାର୍ ସାଙ୍ଗେ ସାଙ୍ଗେ ଆମେ ଇଟା ପଲେଇ ଆସ୍ଲୁନ ମନ୍ଦିର୍ ପାଖ୍କେ। ଆଉ ଇନୁ ବହୁତଟେ ଗାଡ଼ି ଘୋଡ଼ା କାଣା କାଣା ଥିଲା ବେଲେ ଅନୁମାନ କରାଯାଉଛେ କି ଭିତରେ ବହୁତ ଭିଡ଼୍ ଥିବେ। ଯେନ୍ତା ଭିତର୍କେ ଆସ୍ଲୁ କି ଦେଖ, ପୁରା ଲମ୍ବା ଚଉଡ଼ା ବହୁତ ଭିଡ଼୍ ଅଛନ୍। ତ ଆମେ ଟିକେ ସର୍ଟକଟ୍ ମାରିକିନା ଭିତର୍କେ ଗଲୁ। ଆଉ ଆମର୍ ଗାଁର୍ ଯେହେତୁ ସମସ୍ତେ ଆମକୁ ଚିହ୍ନିଛନ୍, ତ ଆଗ୍କେ ପଲେଇଗଲେ ସେମାନେ ସବୁବେଲେ କହନ୍ତି, ମାନେ ଆମନୁ ପଛାଡ଼େ ଥିଲେ ଆଗ୍କେ ପଲେଇଗଲେ, ଆଗ୍କେ ପଲେଇଗଲେ ବୋଲି କହନ୍। ବାକି କାମ୍ ବି ସବକରର୍ ବହୁତ ଥିସି, ଲେକିନ୍ ମୋର୍ କାମ୍ ବହୁତ, ବହୁତ ବେଲେ ବହୁତ ଥିଲା। ଆଉ ମତେ ଜଲ୍ଦି ଘରକେ ବି ଯିବାର ଥିଲା, ସେଥିର୍ଲାଗି ମୁଇଁ ଟିକେ ସର୍ଟକଟ୍ ମାରିକିନା ପହେଲା ଭଗବାନଙ୍କର୍ ଦର୍ଶନ କରି ପକାଲି। ଆଉ ମତେ ତ ଆମର୍ ଗାଁର୍ ମନ୍ଦିର୍ ବହୁତ ଭଲ୍ ଲାଗ୍ସି। ଇନୁ ପୁରା ଶାନ୍ତି, ସବୁ ଆଡ଼ର୍ ମନ୍ଦିର୍ ଦେଖବ ନ, ପୁରା ବହୁତ ଶାନ୍ତି ଲାଗ୍ସି। ଆର୍ ମନ୍ ତ ଲାଗୁଥିସି ଯେ ବେଲବୁଡ଼ା ତକ୍ ପୁରା ରହିଯାଏତି ବାଗିର୍। ବାକି କାଁ କର୍ମା, ହେନ୍ତା କାଣା କହେସନ୍ ଗା, ହେନ୍ତା ଟାଇମ୍ ନାଇଁ ମିଲବାର୍ ସବୁବେଲେ ରହେବାର୍। ତ ଦେଖୁନ୍, ଇଟା ସବୁଆଡ଼େ ପୁରା ଗଛ୍ ମାନେ ଜଗା ହେଇଛେ, ବହୁତ ସୁନ୍ଦର୍ ଦିଶଛେ। ଇଟା ଗୁଟେ ମୋର୍ ଭାଉଜ ଆସୁଛନ୍ ଇଆଡ଼ୁ। ଏଇଟା ଅଛେ ଆମର୍ ମନ୍ଦିର୍, ଆରୁ ଆମେ ପୂଜା ପୂଜି କରି ସାରଲୁ କି ଇଟା ଆମେ ଯାଉଛୁଁ ଘର୍। ଗାଇସ୍, ଆମେ ପୂଜା କରିକିନା, ଏଇଟା କେତେ ଟାଇମ୍ ହେଇଛେ ରେ? ଟାଇମ୍ ଟିକେ ଦେଖ, କମ୍ ସେ କମ୍ 9 ବାଜିଲାନ। ଆମେ ଆଇଥିଲୁ କେତେ ବଜିରେ? 8 ବଜେ ଆଡ଼େ ଆଇଥିଲୁ। ଘଣ୍ଟେଟେ ଧାଡ଼ି ନାଇଁ ଲମିକିନା ଆମେ ପଲେଇ ଯାଇଥିଲୁ ଆଗକେ। ଫିର୍ ବି ପୂଜା ପୂଜା କରିକିନା ବାହାରଲୁ 9 ବଜେ। ଯାଉଛୁ ଘରକେ। ମୋର୍ ସାଙ୍ଗେ ଅଛି ମୋର୍ ପ୍ରିୟ ମିତ୍ର, ଯେ କି ମତେ ନାଇଁ ଦେଖା, ନାଇଁ ଦେଖା, ମତେ ଭିଡ଼ିଓରେ ନା ଆନବୁ, ନା ଆନବୁ ବୋଲୁଥିସି, ବାକି ମୁଇଁ ଆନି ପକାସି ଏନ୍ତା କରିକିରି। ପ୍ରାଚିତାରା ରଣା, ରଣା ସାହେବ୍ ହେ, ପିଲେ ହେଦ୍ରଲେ ରଣା ସାହେବ୍ ବାଗି ସାର୍ଟଟେ ପିନ୍ଧିଛେ। ଫିଲହାଲ ଯାଉଛୁ ଆମେ ଘରକେ, ବ୍ଲଗ୍ରେ କଣ୍ଟିନ୍ୟୁ ରହ। ଏଇଟା ଆମର ପ୍ରାଚୀର ତାର୍ ମିତ୍ର ଦେଖ, ହେନ ସାଙ୍ଗଣା ଖାଉଛି। ଆଉ ଏଇଟା ଗୋଟେ ମିତ୍ର ଆଉଛି। ତ ବ୍ଲଗ୍ରେ କଣ୍ଟିନ୍ୟୁ ରହ। ତାରପରେ ମୁଇଁ ଘର୍ ପଲେଇ ଆସ୍ଲି ଆରୁ ମୁଇଁ ବହୁତଟେ କାମ୍ ଥିଲା ମୋର୍, ଆର୍ ବହୁତଟେ କାମ୍ କଲି ମୁଇଁ, ଯେନ୍ଥିର୍ ଲାଗି କି ମୁଇଁ ଆଉ କିଛି ଭିଡ଼ିଓ ହିଁ ନାଇଁ ବନେଇ ପାରି। ତ ଇନୁ ଇଆଡ଼କେ ଯେତେ ଦିନ୍ ବି ମୁଇଁ ଘରେ ରହେମି, ମୋର୍ ଫ୍ରି ଟାଇମ୍ ହେବା, ସବୁବେଲେ ମୁଇଁ ବ୍ଲଗିଂ କର୍ମି। ଆରୁ ଇ ବ୍ଲଗ୍ଟା ଖାଲି ଏତ୍କି ନଥିଲା, ଆରୁ ମାନେ ବହୁତ କମ୍ ଟାଇମ୍ର ବ୍ଲଗ୍ ଏ। ଆରୁ ଆଶା ଏ କି ତମକୁ ମାନଙ୍କୁ ଇ ଛୋଟେ ବ୍ଲଗ୍ ବହୁତ ଭଲ୍ ଲାଗିଛେ। ଆର୍ ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଦେଖା ହେମା ନେକ୍ସଟ ବ୍ଲଗ୍ ନୂଆ ଭିଡ଼ିଓରେ। ସେତେବେଲ୍ ତକ୍ ହର୍ ହର୍ ମହାଦେବ, ଜୟ ମା ସମଲେଇ, ଜୟ କୋଶଲ।